ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ମୋର୍ ଟିଟଲାଗଡ଼ ଓଡ଼ିଆ ରେସିପି ଚ୍ୟାନେଲ୍ରେ ସମସ୍ତଙ୍କୁ ଜୁହାର। ମୁଇଁ ଆଜି ବନଉଛେଁ ମୂଲ୍ହା ଭାଜି, ମୂଲ୍ହା ଶାଗ୍। ତ ମୁଇଁ କେନ୍ତା କରି ବନଉଛେଁ ମୂଲ୍ହା ଭାଜି ଦେଖବାର୍ ଲାଗି ମୋର୍ ଭିଡ଼ିଓରେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଟିକେ ରୁହ। ତ ଫ୍ରେଣ୍ଡସ୍, ମୂଲ୍ହା ଭାଜି ଲାଗି ମୁଇଁ ଟମାଟୋ ଦୁଇଟା କାଟିଛେଁ, ଆଉ ଲେସୁନ୍ କାଟିଛେଁ, ଆଉ କଞ୍ଚା ମିର୍ଚା କେତେଟା କାଟିଛେଁ। ମୁଇଁ ଏତ୍କିରେ ହିଁ ମୂଲ୍ହା ଭାଜିକେ ବନାମି। ତ ଫ୍ରେଣ୍ଡସ୍, ମୋର୍ କଢ଼େଇ ଇହାଦେ ଗରମ୍ ହେଇଗଲାନ। ମୁଇଁ ମୂଲ୍ହା ଭାଜି ବନାବାର୍ ଲାଗି ତେଲ୍ ଟିକେ ନେମି ଇନ। ତ ଫ୍ରେଣ୍ଡସ୍, ମୋର୍ ତେଲ୍ ଗରମ୍ ହେଲା ପରେ ମୁଇଁ ଇହାଦେ ସୁର୍ଷୋ ଗୁଟେ ପକାମି ଇନ। ତାପରେ ମୁଇଁ ଶୁଖା ମିର୍ଚା ତିନିଟା ଲଗେଇ ଦଉଛେଁ, ଆଉ ଯେନ୍ ଲେସୁନ୍ କାଟିଥିଲି ଲଗେଇ ଦଉଛେଁ। ତ ଫ୍ରେଣ୍ଡସ୍, ଇହାଦେ ମୋର୍ ଲେସୁନ୍ ବି ହେଇଗଲାନ। ମୁଇଁ ଯେନ୍ ଭାଜିଥିଲି, ଭାଜି ଲଗେଇ, ଭାଜି ଲଗାଲା ପରେ ଫ୍ରେଣ୍ଡସ୍, ମୁଇଁ ଏନ୍ତା ଘାଟି ଦେମି, ତାକେ ଘୋଟଲାମି ଭଲସେ। ତାପରେ ମୁଇଁ ସ୍ୱାଦ ଅନୁସାର ନୁନ୍ ଟିକେ ଲଗେଇଦେମି ଫ୍ରେଣ୍ଡସ୍, ଭାଜି ସିଝବା, ଏଟା ମୂଲ୍ହା ଭାଜି ଫ୍ରେଣ୍ଡସ୍, ଲାଗି ସ୍ୱାଦ ଅନୁସାର ନୁନ୍ ଟିକେ ଲଗେଇଦେବ। ଭାଜିକେ ଟିକେ ହିଁ ନୁନ୍ ଲଗାବ ଫ୍ରେଣ୍ଡସ୍, ଜହ ଲାଗିଯାଏସି ହେଥିର୍ ଲାଗି। ତ ଏଥିନ୍ ମୁଇଁ ଯେନ୍ କଞ୍ଚା ମିର୍ଚା ଥିଲା ମୁଇଁ କାଟିଥିଲି, ସେଟା ଲଗେଇଦେମି ଫ୍ରେଣ୍ଡସ୍, ସିଝବା ଭାଜି ସାଙ୍ଗେ ଭଲସେ, ଭଲ୍ ବି ଲାଗ୍ବା, କଞ୍ଚା ମିର୍ଚାର ସେଣ୍ଟ ଆଉ ବହୁତ ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍, ଇନ ଯେନ୍ ମୁଇଁ କାଟିଥିଲି ଟମାଟର ସାଇଡ଼୍ରେ ଲଗେଇଦେମି ଟିକେ ସିଝବାର୍ ଲାଗି, ସାଇଡ଼୍ରେ ହିଁ ଲଗେଇଦେମି ଫ୍ରେଣ୍ଡସ୍। ତ ଫ୍ରେଣ୍ଡସ୍, ଟମାଟର ଲଗାଲା ପରେ ଇହାଦେ ଟିକେ ଢାକିଦେମା। ଆଉ ମୂଲା ଭାଜିରେ ଫ୍ରେଣ୍ଡସ୍, ତୁମେ ଟମାଟର ଟିକେ ଜହ ଲଗାବ, ଯେହେତୁ ମୂଲା ଭାଜି ଟିକେ ପିତା ପିତା ଟାଇପ୍ ଲାଗ୍ସି। ତୁମେ ଟମାଟର ଟିକେ ଜହ ଲଗାବ ବୋଲେ ପିତାପନ ନାଇଁ ଥାଏନ ଫ୍ରେଣ୍ଡସ୍, ଭଲ୍ ଲାଗ୍ବା। ଟିକେ ଢାକିଦେବ 1 ମିନିଟ୍ ଲାଗି। ତ ଦେଖୁଛ, ମୁଇଁ ଇହାଦେ ମୋର୍ ଟମାଟର ବିଲେଇ ସାରିଲିନ ଫ୍ରେଣ୍ଡସ୍, ତୁମେ ବି ଟିକେ ବିଲେଇ ଦେବ, ଆଉ ତାକେ ଫେର୍ ମିଶେଇ ଦେବ ଇଟା ସାଙ୍ଗେ। ତ ଦେଖ ଫ୍ରେଣ୍ଡସ୍, ମୂଲା ଭାଜି ସିଝି ଗଲାନ, ଇହାଦେ ଭାଜି ରେଡି ହେଇ ଆସ୍ଲାନ। ତ ଫ୍ରେଣ୍ଡସ୍, ମୂଲା ଭାଜି ସାଙ୍ଗେ ମୂଲା ଟିକେ ମିଶେଇ କରି ରାନ୍ଧି ଦେଖବ, ବହୁତ ଭଲ୍ ଲାଗ୍ସି। ଯେ ଯେ ଖାଇଛ ତ ଭଲ୍ କଥା, ଆଉ ଯିଏ ନାଇଁ ଖାଇବା ବୋଲେ ଥରଟେ ଏନ୍ତା ରାନ୍ଧି ଦେଖବ ଫ୍ରେଣ୍ଡସ୍। ମୂଲା ଭାଜି ସାଙ୍ଗେ ମୂଲାକେ ଟିକେ ମିଶେଇ କରି ରାନ୍ଧି ଦେଖବ, ମାନେ ଭାଜି ଶାଗ୍ ଏତେ ସ୍ୱାଦ୍ ଲାଗ୍ସି ତୁମକୁ ମୁଇଁ କାଣା କହେମି। ଥରଟେ ବନାହ ମୋର୍ ଏନ୍ତା ଷ୍ଟାଇଲ୍ରେ ଫ୍ରେଣ୍ଡସ୍, ତାପରେ ମତେ କହେବ। ଦେଖ, ମୋର୍ ଭାଜି ପୁରା ରେଡି ହେଇଗଲାନ, ମୋର୍ ମୂଲା ବି ଏବେ ସିଝି ଗଲାନ, ଦେଖୁଛ ଫ୍ରେଣ୍ଡସ୍, ତୁମକୁ ଦେଖେଇ ବି ଦେଲି। ଦେଖ, ମୋର୍ ମୂଲା ବି ସିଝି ଗଲାନ, ମାନେ ମୋର୍ ଭାଜି ବି ରେଡି ହେଇଗଲାନ ଫ୍ରେଣ୍ଡସ୍। ମୁଇଁ ଇହାଦେ ଗ୍ୟାସ୍କେ ବନ୍ଦ କରୁଛେନ ଫ୍ରେଣ୍ଡସ୍। ତୁମେମାନେ ବି ଥରଟେ ମୋର୍ ଏନ୍ତା କରି ବନାହ, ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗିଥିଲେ ବେଲେ ଟିକେ ଲାଇକ୍ କରବ, ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବ, ଆଉ ତୁମର୍ ଫ୍ରେଣ୍ଡମାନଙ୍କୁ ଟିକେ ସେୟାର କରବ। ତ ଫ୍ରେଣ୍ଡସ୍, ଇଟା ମୋର୍ ଭାଜି ବନିକରି ରେଡି ହେଇଗଲା। ଇଟା ମୋର୍ ଭାଜିର ଲାଷ୍ଟ ଲୁକ୍ ଏ ଫ୍ରେଣ୍ଡସ୍। ତୁମେ ବି ଥରଟେ ମୋର୍ ଏନ୍ତା ଘରେ ବନାହ, କେନ୍ତା ଲାଗୁଛେ ମତେ କହେବ ଫ୍ରେଣ୍ଡସ୍। ମୋର୍ ଏନ୍ତା ଟିକେ ଜରୁର୍ ବନେଇ କରି ଖାଅ, ବହୁତ ବହୁତ ଭଲ୍ ଲାଗ୍ସି ଫ୍ରେଣ୍ଡସ୍। ଆଉ କେନ୍ତା ଲାଗ୍ବା ମତେ କମେଣ୍ଟ ସେକ୍ସନରେ କମେଣ୍ଟ କରବ। ଆଉ ମୋର୍ ଭିଡ଼ିଓ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖିଥିବା ଲାଗି ବହୁତ ବହୁତ ଧନ୍ୟବାଦ। Thank you friends.